Hi friends, good afternoon. ମୁଇଁ କଲ୍ୟାଣୀ ପ୍ରଧାନ। ମୋର୍ ଚ୍ୟାନେଲ୍ ତୃପ୍ତି ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ଆଜିର ବ୍ଲଗ୍ ଦେଖମା। ଆଜି କିଛି ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେଁ। ଫିର୍ ଦେଖମା ଚାଲୁନ୍। ଇଟା ଶୀତ ମାସ୍ ହେଲାନ ବେଲେ କି ଥଣ୍ଡା ଲାଗୁଛେ, ହେଲେ ଶୀତ ମାସେ କିନି ଉନ୍ କାମ୍ ଟିକେ ଟିକେ କରସିଁ। ବେଲେ ଇଟା ବ୍ଲଗ୍ ଚ୍ୟାନେଲ୍ ତ ଏବେ ଇଟା କରିଛେଁ। ଇଟା କିନି ଆଗରୁ ବନେଇଥିଲି, ଦେଖଉଛେଁ ଆପଣମାନଙ୍କୁ। ଶୀତ ଲାଗୁଛି। କେନ୍ତା ହେଇଛେ ଦେଖୁନ୍। ଇଟା କିନି ମୟୂର ପୁଛ ଡିଜାଇନ୍। ମୟୂର ଡିଜାଇନଟା ପୋଛ। ମୟୂର ପୁଛ ଡିଜାଇନ୍। ମୟୂର ପୋଛ। ଘିଅ କଲର୍ ଆଉ କଫି କଲର୍‌ର ଅଛେ। ମୟୂର ପୋଛ। ନିନି କିନି ଇଟା ଉଢ଼ିଛେ। ମୟୂର ପୋଛ ବୋଇଲେ କାଁ? ଆଉ ମୟୂର ପୁଛ ଡିଜାଇନ୍। ଆଉ ଇତାର କିନି ଉଲ୍ ଟିକେ ଉଲି ଥିଲା ବେଲେ କିନି ଇଟା ମଫଲର୍ ଟେ ବନେଇଛେଁ। ମଫଲର୍ ଗୁଟେ, ମଫଲର୍ ବି ହେଇ ଡିଜାଇନ୍, ମୟୂର ପୁଛ ଡିଜାଇନ୍ ଦେଖୁନ୍। ହେଇ ଡିଜାଇନ୍‌ର ମଫଲର୍ ବି ଇଟା ବନେଇଛେଁ। ଇଟା ଲଗାମି ବୋଲଛେ, ଥଣ୍ଡା ଲାଗୁଛେ କି ନି, ହେଥିର୍ ଲାଗି ଲଗାମି ବୋଲୁଛେ, ବଇଛେ। ଆଉ ଇଟା କିନି ଇଟା ଗୁଟେ ବନେଇଛେଁ ଦେଖୁନ୍। ଆମର ଲାଗୁଛି। ଟେବୁଲରେ କିନି ଦେବାର୍ ଲାଗି। ଟେବୁଲରେ? ଇଟା ଗଲା ମୁଇଁ ଦେଖାଲି ନ। ଇଟା ଗୁଟେ ଦେଖୁନ୍। ରହ। ଇଟା ଗୁଟେ ଦେଖୁନ୍, ବନେଇଛେଁ ମୁଇଁ। ଆମର ଜଲଖିଆ ଢକନ୍ ଇଟା। ଇଟା ବି ଜଲଖିଆ ଢକନ୍। ଦେଖୁନ୍। ଇଟା ମନ୍ଦିର୍ ମୁନ୍ଦ୍ରା ଗଲେ ବି କିନି ଢାପିକିରି ଗଲେ ଭଲ୍ ହେସି। ଆଉ ନାସ୍ତା ଆର୍ ଗୁଟେ କାଁ କଲୁ ଗୋ? ଆର୍ ଗୁଟେ କାଁ କଲୁ? ଇଟା ଦେଖୁନ୍ କେନ୍ତା ଦିଶୁଛେ, କମେଣ୍ଟରେ ଜଣାବେ, କହେବେ। ସେଟା କାଁ କଲୁ ଗୋ? ଅଛି। ଇଟା ଜଲଖିଆ ଢକନ୍। ଦୁଇ ତିନିଟା କଲର୍ ଅଛେ। ଆଉ ଇଟା କିନି ପୋଜୁତିଆରେ କିନି, ପୋଜୁତିଆ, ସରି, ଉଲ୍ଟିଆ ଦେଖଉଛେ। ପୋଜୁତିଆରେ କିନି ଇଟା ଆମର୍ ସେ ପରାତ୍ ଥାଲି ନିକେ ଢାପିକି ନେଲେ ଭଲ୍ ହେସି। ହେଥିର୍ ଲାଗି ଇଟା ବଡ଼ଟା ଗୁଟେ ବନେଇଛେଁ। ପୁରା ବଡ଼ ଅଛେ, ଇଆଡ଼େ ସାଇଡ୍ ମାନକୁ ଝାଲିର୍ ଦେଇଛେଁ। ଦେଖ, ଇଟା ତିନିଟା କଲର୍ ଅଛେ। କେନ୍ତା ଲାଗୁଛେ କହେବେ, କମେଣ୍ଟରେ ଜଣାବେ। ଆଉ ବି ବହୁତ୍ ବନେଇଛେଁ, ଆଜ୍ଞାଙ୍କର ସ୍ୱେଟର୍, ମଫଲର୍। ଆର୍ ଗୁଟେ ନି ଦେଖାଲୁ ଯେ ଗୋ ସେଠି। ଗୁଟେ ପୁଛା ମାନେ ବି କିନି ଶାଢ଼ୀରେ ଚିରି ଚିରି କରି କାଟିକରି ବନେଇଛେଁ, ଭଲ୍ ହେଇଛେ। ଆଉ ଗୁଟେ କାଇଁ ଗଲା ରେ ବେଟା, ସେ ଛୋଟଟା? ତୁଇ ତ ବଇ ଦେଇଥିବୁ। ଆ ଦେ। ହଁ। ତିନି ଦେଖେଇଛେ ବେଲେ। ନିନି କହୁଛେ, ଏଇଟା ଗୁଟେ ଛୋଟଟା ଛାଡ଼ିଦେଲୁ, ନି ଦେଖାଲୁ ବୋଲି। ଛୋଟ ଜଲଖିଆ ଢକନ୍ଟେ ଏଇଟା। ପ୍ଲେଟ୍। ଇଟା ଦେଖ, ଛୋଟଟା। ଇଟା ନାଇଁ, ନାଇଁ, ନାଇଁ। ଇଟା କିନି ମୋର୍ ଟୁପି ଏ। ନିନି କିନି ଇଟା ଟୁପି ବନାମି, ମୋର୍ ଟୁପି ଏ ବୋଲୁଛେ। ଆଉ ଇଟା ଟୁପି ବନାମି, ଟୁପି ବନାମି ମା ବୋଲୁଛେ। ଟୁପି। ସରି, ସରି, ଉଲ୍ଟା ଦେଖାଯାଏ। ଆରେ ଏନ୍ତା। ମୋର୍ କପି କରୁଛେ। ମୁଇଁ ହେଟା ଉଲ୍ଟିଆ ଦେଖେଇଦେଲି ବୋଇଲି। ଇତି ଯୁଡ଼େ କଲର୍ ଲାଗିଛେ। ହଁ। ଆଉ ଇଟା କିନି ମୋର୍ ଡ୍ରେସ୍ ଟିକେ ଦେଖା ଗୋ ମା ବୋଲଛି, ଇଟା ତାର୍ ଆଣ୍ଟି ପଠେଇ ଦେଇଛେ ସିଲେଇ କରି ନେଟ୍‌ର। ବେଲେ କିନି ଇଟା ମୋର୍‌ଟା ଟିକେ ଦେଖେଇ ଦେ ଗୋ ମା ବୋଲଛେ। ଦେଖୁନ୍, ଇନି ଡ୍ରେସ୍। ଇଟା କିନି ମୋର୍ ଟୁପି ଏ। ନିନି ଡ୍ରେସ୍‌ଟା କିନି, ଇଟା ହୁକ୍ ଲାଗିଛେ, ଏନ୍ତା ହେଇଛେ। ନିନି ଡ୍ରେସ୍‌ଟା କେନ୍ତା ଲାଗୁଛେ କମେଣ୍ଟରେ କହେବେ। ଇଟା ତାର୍ ଆଣ୍ଟି କିନି ସିଲେଇ ଦେଇଛେ ନେଟ୍‌ରେ। ଇଟା କିନି ଟୁପି ଏ। ଭିତରେ ଅସ୍ତର କପଡ଼ା ଦେଇ ଦେଇଛେ। ଆଉ ଇଟା ନେଟ୍‌ରେ କିନି ସିଲେଇ ଦେଇଛେ ଗୁଟେ। ଯାଇଥିଲା ନିନି ବେଲେ ନିନି ଇଟା ପଠେଇ ଦେଇଛେ ସିଲେଇ କରି। ଟୁପି। କେନ୍ତା ଲାଗୁଛେ ଜଣାବେ, କହେବେ କମେଣ୍ଟରେ। ଟୁପି, ମୋର୍ ଟୁପି। ରହ ତ ରେ ବେଟା। ଇଟା ଉଡ଼ବୁ କେଁ କି ଥୁଇମି? ଉଡ଼େମି। ଦ। ଆଉ ଇଟା କିନି ମୋର୍ ସେ ସାନ୍ ଭଉଣୀ ଗୁଟେ ଅଛେ, ବେଲେ ସେ କିନି ଇଟା ପଠେଇ ଦେଇଛେ। ମୁଇଁ କହେଲି, ରହ ତ ରେ ବେଟା। ଟିକେ ନା ଡିଷ୍ଟର୍ବ କର। ମୁଇଁ କିନି କହେଲି, ଲାଲ୍ ଚୁଡ଼ି ଗୁଡ଼ା ପଠେଇ ଦେବୁ ମତେ ଡେଲି ୟୁଜ୍‌ର ଲାଗି କିନି ଭଲ୍ ଲାଗ୍ସି ବୋଇଲି ବେଲେ କିନି। ଦେଖୁନ୍, ଏନ୍ତା ପିନ୍ଧସି ମୋର୍ ମା। ବହୁତେ ଚୁଡ଼ି ପୁରା ପଠେଇ ଦେଇଛେ। ଇଟା ଦେଖୁନ୍। ଏନ୍ତା। ଏନ୍ତାଟା ଆର୍ ଇଟା। ନିଲିଆ କଲର୍‌ର କିନି ନା ଶାଢ଼ୀଟେ ଅଛି ବେଲେ କିନି ଇଟା ନିଲିଆ କଲର୍‌ର ଚୁଡ଼ି ପଠେଇ ଦେଇଛେ ଦେଖ। ଇଟା ଶାଢ଼ୀ ସାଙ୍ଗେ ମ୍ୟାଚିଂ ହେବା ବୋଲିକିରି ଇଟା। ଏ ଖୁଲ୍ ପାରବ ଟିକେ। ଦେଖ, ଇଟା ଝୁମର୍ ବାଲା ମୋର୍ ଆଣ୍ଟି ପଠେଇ ଦେଇଛେ। ମୋର୍ ମା ପିନ୍ଧବା ବୋଲିକରି, ଏନ୍ତା ଘିଅ କଲର୍ ଶାଢ଼ୀ ଅଛେ ବେଲେ ଇଟା ପିନ୍ଧବା ବୋଲିକରି ପଠେଇ ଦେଇଛେ। ଇଥିରେ ଆଉ ଗୁଟେ କାହିଁ ଗଲା ରେ? ଇଟା ଲାଲ୍ କଲର୍ ଚୁଡ଼ି ପଠେଇ ଦେଇଛେ। ରହ, ରହ। ଲାଲ୍ କଲର୍ ଅଛେ। ରହ ତ ରେ ବେଟା। ଇଟା ମୋର୍ ଆଣ୍ଟି ପଠେଇ ଦେଇଛେ ଇଟା। ଇଟା ଦେଖୁନ୍, ଏନ୍ତା ଡିଜାଇନ୍ ହେଇଛେ ଫାଲେକେ। ଇଟା ଆଉ ଫାଲେକେ କିନି ଏନ୍ତା ଡିଜାଇନ୍ ହେଇଛେ। ଏନ୍ତା ଡିଜାଇନ୍ ହେଇଛେ ଇଟା। ଝୁମର୍ ଲାଗିଛେ, କେନ୍କେ ବିହା ବୁହି ପାର୍ଟି ଫାଟି ଗଲେ କିନି। ଇଟା ବି ପିନ୍ଧବୁ ବୋଲି ଇଟା ସେ ମୋର୍ ସାନ ଭଉଣୀ ପଠେଇ ଦେଇଛେ। ନିନି ଯାଇଥିଲା କି ନିନି ହାତେ ଇଟା ପଠେଇ ଦେଇଛେ। ଆଉ ଇଟା ଦେଖୁନ୍, ବହୁତେ ପୁରା ଢେର୍ ସାରା ଚୁଡ଼ି ପଠେଇ ଦେଇଛେ। ମୁଇଁ କହୁଥିଲି ଲାଲ୍ କଲର୍ ଖାଲି ଗୁଡ଼ା ପଠେଇ ଦେବୁ ବୋଲି। ସେ କାଣା କରିଛେ କି ବହୁତେ ପୁରା ପଠେଇ ଦେଇଛେ। ଇଟା ଦେଖୁନ୍, ଷ୍ଟୋନ୍ ବାଲା କାଚ ଚୁଡ଼ି ଏ। ଇଟା ଦେଖୁନ୍। ଆଉ କିନି ତାର୍ ସାଙ୍ଗେ ଇଟା ରୁଲି ମାନେ ବି ବହୁତେ ପଠେଇ ଦେଇଛେ। ଇଟା ଦେଖୁନ୍, ଷ୍ଟୋନ୍ ବାଲା ରୁଲି ମାନେ। ରୋଲ୍, ଇଟା ବି ରୋଲି। ଦେଖା ତ ରେ ବେଟା, ଇଟା ବି ଦେଖୁନ୍। ବାକସ୍ ବାଲା ମାନେ ବି କେନ୍ ଦୁକାନ୍‌କେ ଯିବା, କେନ୍‌କେ ଯିବା, କେନ୍ ବେଲେ ଘାଏ ଘାଏ କରି ଘିନି ଘିନି କରି ଗଦେଇକି ରଖି ଦେଇଥିଲା ଜମେଇକରି। ଆଉ ଇଟା ନିନି ହାତେ ପଠେଇ ଦେଇଛେ। ଇଟା ଗଲ ବାଲ୍ ବାଲା। କହୁଥିଲି କିନି ଲାଲ୍ ଚୁଡ଼ି ଡେଲି ୟୁଜ୍‌ର ଲାଗି ବୋଲିକିନି, ପୁରା ଦର୍ଜନେ 2 ଦର୍ଜନ ପଠେଇ ଦେ କହୁଥିଲି, ପୁରା କେତେଟେ ପଠେଇ ଦେଇଛେ ଇଟା ଲାଲ୍ ଚୁଡ଼ି ଘିନିକରି। ଡେଲି ୟୁଜ୍‌ର ଲାଗି ମତେ କିନି ଲାଲ୍ ଚୁଡ଼ି ଭଲ୍ ଲାଗ୍ସି। ରୁଲି ଦୁଇ ପଟ ସାଙ୍ଗେ କେନ୍ତା ପିନ୍ଧିଲେ ଭଲ୍ ଲାଗ୍ସି। ଇଟା ଦେଖୁନ୍। ମୁଇଁ ପ୍ରାୟ ଏନ୍ତା ଲାଲ୍ ଚୁଡ଼ି ପିନ୍ଧସି ଡେଲି ଘରେ। ହେଥିର୍ ଲାଗି ଇଟା ପଠେଇଦେବୁ ବୋଇଲେ କିନି କେତେ ଟିକେ ପୁରା ଘିନି ଘୁନା କରି ଇଟା ପଠେଇ ଦେଇଛେ। ଗାଁ ଗୁଆଁ ଗଲେ, କେନ୍ ପାର୍ଟି ଫାଟିକି ଗଲେ ପିନ୍ଧବୁ ବୋଲିକିରି କିନି, ଇଟା ବିହାଘର ଗୁରା ଗଲେ ବୋଲି ଇଟା ପଠେଇ ଦେଇଛେ। ପଠେଇ ଦେଇଛେ। ମୋ ଆଣ୍ଟି ନା? ହୁଁ, ତୋର ଆଣ୍ଟି। ତୁଇ ଯେନ୍ ଦେଇଥିଲୁ। ଇଟା ଦେଖୁନ୍ ଚୁଡ଼ି ଏନ୍ତାଟା। ଇଟା ଫେର୍ ଦେଖୁନ୍, ପୁରା ଚୁଡ଼ି ଚୁଡ଼ି କେତେଟେ ତ କାଁ କରି ଏନ୍ତା କରି ପଠେଇ ଦଉଥିଲୁ ବୋଇଲି। ଯେ ରଖିଥିବୁ। ଇ ଚୁଡ଼ି। ରଖିଥିବୁ, କାହିଁ ଗଲେ ପିନ୍ଧା ପୁନ୍ଧି କରିବୁ ବୋଲିକିରି ଇଟା। ରହ ତ ରେ ବେଟା, ରହ, ରହ, ରହ। ଇଟା କିନି ଏକ୍ସଟ୍ରା ଏକ୍ସଟ୍ରା ଘିନି ଦେଇଛେ। ମିଶେଇ ମିଶେଇ କରି ପିନ୍ଧବୁ ବୋଲିକିରି, ଯେନ୍ଥିର୍ ସାଙ୍ଗେ ଯେନ୍ଟା ମ୍ୟାଚିଂ ହେବା କିନି ପିନ୍ଧବୁ ବୋଲିକିନି ଇଟା। ଇଟା ମ୍ୟାଚିଂ ରେଡ୍ କଲର୍ ଅଛି ଆଉ କିନି ଗୋଲ୍ଡେନ୍ କଲର୍‌ର ଜିଙ୍କ୍ ମାନେ ଲାଗିଛି, ଷ୍ଟୋନ୍ ଲାଗିଛି, କାଚ ଚୁଡ଼ି। ଇଟା ବିଲ୍ କାଚ ଚୁଡ଼ି। ମିଶେଇ ମିଶେଇ ଯେନ୍ଥି ଯେନ୍ଟା କିନି ଲାଗବା, ଇଟା ମିଶେଇ ମିଶେଇ କି ପିନ୍ଧବୁ ବୋଲି ଦେଇଛି। ଆଉ ଇଟା ଦେଖୁନ୍, ଇଟା ଚାରପଟ। ଇତିର ଚୁଡ଼ିଟି ଇଟା ଦେଖୁନ୍। ରିଙ୍ଗ ପଡ଼ିଛି, ରିଙ୍ଗ। ଇତିର ଚୁଡ଼ିଟି ଇଟା। ଆଉ ଇଟା ରୁଲି ଏକ୍ସଟ୍ରା ଦେଇଛି। ରୁଲି ଏକ୍ସଟ୍ରା ଦେଇଛେ, ଇଟା ବି ରୁଲି ଦେଇଛେ ତ। ଚାରଟା ଆକାଶୀ। ଇଥିର୍ ଆଉ ପଟେ କାଇଁ ଗଲା ରେ? ଇଥିର୍ ଆଉ ପଟେ ମୁଇଁ ନି ଦେଖି। ଇଥିର୍ ଆଉ ପଟେ ମେ ନିନି କେନ୍ ଆଡ଼େ ଥି ଦେଲାନ। ଇଟା ଫେର୍ ଚାରପଟିଆ ରୁଲି କିନି ଦେଇଛେ, ଚାରପଟ। ଇତାର ସାଙ୍ଗେ ଗ୍ୟାରେଣ୍ଟି ରୁଲି ସାଙ୍ଗେ। ଏ ଦେ, ଦେ, ସେ ରୁଲିଟା ପାଇଲି ନ। ଇନ ନିନି ଥି ଦେଇଥିଲା ଇଟା। ଆଉ ସେଟା କାହିଁ ଗଲା ରେ ବେଟା? କେନ୍ଟା? ସେ ଗ୍ୟାରେଣ୍ଟି ରୁଲି ଯେନ୍ ତୋର୍ ଆଣ୍ଟି ଦେଇଥିଲା। ଗ୍ୟାରେଣ୍ଟି ରୁଲି? ହୁଁ, ହେତେ ଅଛି କାଁ? ଚୁଡ଼ି ନି ମାର, ଚୁଡ଼ି ନି ମାର, ଚୁଡ଼ି ନି ମାର, ସିଆଡ଼େ ଯା, ସିଆଡ଼େ ଯା, ଏଇଠି ଅଛି କେନ୍ତା? ରୁଲି, ରୁଲି, ରୁଲି। ଇଟା ତ ଦେଖିଲେ ସବୁ ଚୁଡ଼ି ମାନେ ପଠେଇ ଦେଇଛେ ବହୁତେ, ଏଟା ଥୁଇଦେସି। ଆଉ ଆପଣମାନଙ୍କୁ କେନ୍ତା ଲାଗଲା କହିବେ ମୋର୍ ଚୁଡ଼ି ମାନେ। ଏଟା ଗୋ। ମୋର୍ ଭଉଣୀର ତାର ଚୁଡ଼ି କଲେକ୍ସନଟା କେନ୍ତା ଲାଗଲା ଯେ କହିବେ। ଏଟା। ଇଟା। ହେଟା ନି, ସେଟା ନି, ସେଟା ନି, ସେଟା ନି, ସେ ଥୁ। ଦୋକାନ। ପୁରୁଣାଟା ହେଟା। ହେଟା ରଙ୍ଗ ଛଡ଼ାଟା, ପୁରୁଣାଟା, ହେଟା କାଁ କରବୁ? ଇଟା କିନି ମୁଇଁ ଡବାରେ କିନି ଚୁଡ଼ି ରଖ୍ସି। ଚୁଡ଼ି ବକ୍ସ ବି ଅଛେ, ଏଥିରେ ରଖ୍ସି, ଏଥିରେ ଇଟା ମାନକୁ ରଖ୍ସି। ଇଟା ନିନି ସବୁ କିନି ଇଆଡ଼େ ସିଆଡ଼େ କରିଦେଉଛି ଇଟା। କେନ୍ଥିର୍ ଚୁଡ଼ି କେନ୍ଥି କରିଦେଉଛି ଇଟା। ଇଟା କୋଉ ଚୁଡ଼ି? ଥାଉ। ଇଟା ସବୁ ମୁଇଁ ସାଇଜ୍ କରି ରଖିଥିଲି, ସବୁ ଇଆଡ଼େ ସିଆଡ଼େ କରିଦେଇଛେ। ଇଟା ଦେଖୁନ୍। ଯେତେବେଲେ ପିନ୍ଧମି ଫେର୍। ଇଟା ଫେର୍ ମୋର୍ ଆଣ୍ଟି ପଠେଇ ଦେଇଛେ। ପଠେଇ ଦେଇଥିଲା, ଏଟା ଜୁହ୍ନା ହେଇଗଲାନୁ। ପୁରୁଣା ଚୁଡ଼ି ମାନେ ବାହାର କରିଛେ ଆଉ ଦେଖଉଛେ। ଏଟା ମାନେ ଥେବେ ଥେବେ ଟିକେ ଥୁଇ ଦେସି। ହଁ, ଥେବେ ଥେବେ ଥୁଇଛେ। ଭଲସେ ଟିକେ ଟିପା ଦେସି। ଫେରି ଆର୍ ଗୁଟେ ଭିଡିଓ ଦେଖାମୁ। ହେତ୍କି ହେଲା। ଯନ୍ତ୍ରଟା ସେମିତି। ଏ ନି ଭାଙ୍ଗନି ବେଟା, ଚୁଡ଼ି ଭାଙ୍ଗନି। ଆଉ କିନି ଇଟା ଇୟରିଂ କେତେଟା ପଠେଇ ଦେଇଛେ ଦେଖୁନ୍। ମୁଇଁ କିନି ଗୋଲ୍ଡରଟା ସାରେ ଛୋଟ ଛୋଟଟା ପିନ୍ଧସି ସବୁବେଲେ, ବେଲେ କିନି ଏକା ଏକାଟା ପିନ୍ଧିଛୁ ନ ବଏଲେ ଆଉ କିନି ଇଟା କେତେଟା ଡିଜାଇନର ପଠେଇ ଦେଇଛେ, ଡେଲି ୟୁଜ୍। ଇଟା ସାରେ। ଏନ୍ତା ଦେଖାସନ୍, ଏନ୍ତା ଦେଖାସନ୍, ଏନ୍ତା ଦେଖାସନ୍। ଏନ୍ତା ଦେଖାସନ୍। ମୁଇଁ ଦେଖାମି ବୋଲଛେ ନିନି। ଦେଖା। ଇଟା କିନି ସୁଇ ଧାଗାର ଦୁଇ ସାର୍ ପଠେଇ ଦେଇଛେ। କେନ୍ତା କରି ଦେଇଛେ? ଇଟା କିନି ସୁଇ ଧାଗାର ଦେଖୁନ୍। ଇଟା କିନି ସୁଇ ଧାଗାର ଦେଖୁନ୍। ପାଖକେ ଟିକେ ଦେଖା, ଦିଶୁଛେ ହେଟା? ଚାଲ୍ ଇଆଡ଼େ। ଦେଖୁନ୍। ହେଲାନ, ଚାଲ୍। ଇଟା ବି ସାରେ କିନି ସୁଇ ଧାଗାର। ଏନ୍ତା ଅଛେ, ଷ୍ଟୋନ୍ ଅଛେ। ଆଉ ଇଟା ତ ନିନି ଦେଖେଇଛେ। ଇଟା ସେ ଦୁଲ୍ ଟାଇପର ଅଛେ, ଷ୍ଟୋନ୍ ଲାଗିଛେ। ଷ୍ଟୋନ୍ ବାଲା ରିଙ୍ଗ ସାରେ। ଡେଲି ୟୁଜ୍ କରବେ। ମତେ ଏନ୍ତା ଲମ୍ବା ଲମ୍ବାଟା ଭଲ୍ ନି ଲାଗେ। ଏଡ଼େ ଏଡ଼େ ଲମ୍ବା ଲମ୍ବାଟା ପିନ୍ଧବାର୍ ଲାଗି କିନି ପୁରା ଭଲ୍ ନି ଲାଗେ। ବାକି ନି କେଁ ସେ ମୋର୍ ଭଉଣୀ ସଉକ୍ କରି କରି ପଠେଇ ଦେଇଛେ। ସବୁବେଲେ କିନି ଲଟକନ୍ ପିନ୍ଧିଛୁ ଛୋଟ୍ ଛୋଟ୍ଟା। ଏନ୍ତାଟା ବଦଲେଇ ବଦଲେଇ ଡେଲି ୟୁଜ୍ କରବୁ, ପିନ୍ଧବୁ ଘରେ ବୋଲିକରି କିନି ସେ ମୋର୍ ସାନ୍ ଭଉଣୀ ଇଟା ପଠେଇ ଦେଇଛେ। ମତେ ବାକି ଏନ୍ତା ଲମ୍ବା ଲମ୍ବା ଟିକେ ହେସି କିନି ବେଲେ ଭଲ୍ ଟିକେ ନି ଲାଗେ। ଛୋଟ୍ ଛୋଟ୍ଟା ପିନ୍ଧସି। ଇଟା ଦେଖୁନ୍, ରିଙ୍ଗ ରିଙ୍ଗ ବାଲିଆଟା। ଗୋଲ୍ଡର ଲଟକନ୍ ଛୋଟ୍ ଛୋଟ୍ଟା ସାରି ରଖିଛେଁ, ପିନ୍ଧସି ସବୁବେଲେ। ଏଇଟା ବନ୍ଦ କରିଦେଇଥା। ଏଇଟା ଭାଙ୍ଗି ପାରେ, ଭାଙ୍ଗି ପାରେ। ଏ। ଇଟା ସାରେ କାନରଟା। ମୋର୍ ଆଣ୍ଟି ପଠେଇ ଦେଇଛେ। ଇଟା ଫେରି ରିଙ୍ଗ ଦୁଇ ସାର୍। ଦେଖୁନ୍। ଇଟା ମୋର୍ ଆଣ୍ଟି ବି ପଠେଇ ଦେଇଛେ। ଇଟା ମୋର୍ ଆଣ୍ଟି ପଠେଇଛେ। ହଏ, ଏଇଟା ବନ୍ଦ କରିଦେବୁ ଯା ରେ, ସରିଯିବା। ବନ୍ଦ କରିଦେବୁ ଯା, ନୂଆଟି ଇଟା କରିବୁ ଯା। ଇଟା ରିଙ୍ଗ ସାରେ। देखा ना पिले, मैं कैसे पहना था, इस तरह से ମା ମାନେ। ଭାଙ୍ଗସି, ଭାଙ୍ଗସି। ये रियली देखो, मेरे मौसी पठा दिया है। मेरा आंटी, आंटी नहीं, मौसी। ଆଣ୍ଟି। ଓଡ଼ିଆରେ କହି ନି ପାରୁ କେଁ? ମୋର୍ ମାଉସୀ ପଠେଇ ଦେଇଛେ ଇଟା। ପଠେଇ ଦେଇଛୁ। ଏ ଜାନଲେ ନ, ଚୁଡ଼ିରେ ନାଇଁ ଶୋଭେ, ଏଟା ଭାଙ୍ଗି ଯିବା। ଦେଖ, ଏନ୍ତା ଗୋଲ୍ଡେନ କଲର୍। ଦେଖୁନ୍ ବଲସନ୍। ଦେଖ ବଲସନ୍, ଦେଖୁନ୍ ବଲସନ୍। ଦେଖୁନ୍। ଇଟା କିନି ଗ୍ୟାରେଣ୍ଟି। ଇଟା ଦେଖୁନ୍। ପଠେଇ ଦେଇଛେ। ଦେଖୁନ୍। ଇଟା ଦେଖୁନ୍। ଆଉ ଇତି ସାଙ୍ଗେ କିନି ଇଟା ଏନ୍ତା କରି ପିନ୍ଧଲେ ଭଲ୍ ଦିଶବା ନା। ଏନ୍ତା କରି ଡେଲି ୟୁଜ୍ର ଲାଗି ଏନ୍ତା କରି ଦୁଇଟି ପର୍ ରୁଲି ସାଙ୍ଗେ ପିନ୍ଧଲେ ଏନ୍ତା କରି। ବସ୍ ଏଇଟା। ଏନ୍ତା କରି। ଇତି ସାଙ୍ଗେ ଏନ୍ତା କରି ଇଟା। ତ, ଠିକ୍ ବେଟା, ଠିକ୍ ଅଛି। ଏନ୍ତା କରି ଥୁଇଦେସନ୍, ଇଟା ଏନ୍ତା ଡବା। ଏନ୍ତା, ଏନ୍ତା କରି। ଧର୍, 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 ଭଲ୍ ଟିକେ। ଏନ୍ତା କରି। ଆଉ କିନି, ମୁଇଁ ଜାନି ଉନ୍ ଗଥବାଟା ମାନେ ଦେଖାଲି କିନି। ଆପଣମାନେ ଯଦି ଚାହେଁବେ ଶିଖବାର୍ ଲାଗି ବେଲେ କିନି, କମେଣ୍ଟରେ ଜଣାବେ, କହେବେ, ମୁଇଁ ଉନ୍ ବୁଣବାଟା ବତାମି। ଗୁଟେ ଫେର୍ ଭିଡ଼ିଓ ବନେଇକରି ପୋଷ୍ଟ କରମି। ଆପଣମାନେ ଶିଖବାର୍ ଲାଗି ଯଦି ଚାହେଁବେ ବେଲେ ଶିଖିପାରବେ। ବତାମି ଗୁଟେ ଭିଡ଼ିଓ ବନେଇକରି। ପ୍ରାୟ ଲୋକ୍ ତ ଜାନସନ୍, ମ୍ୟାଡ଼ାମ୍ ମାନେ ଜାନିଛନ୍, ଯେନ୍ ମାନେ କି ନି ଜାନି ତାଙ୍କର୍ ଲାଗି କହୁଛେଁ। ଯଦି ଶିଖବାର୍ ଲାଗି ଆଗ୍ରହ ଅଛେ ବେଲେ କମେଣ୍ଟରେ ଜଣାବେ। ଦେଖୁନ୍। ଇଟା ମୋର୍ ମା ତ ଚୁଡ଼ି ଦେଖେଇଥିଲା, ଇଟା ପଟେ ହଜେଇ ଦେଇଥିଲା। ସେ ତିନ୍ ପଟ ଥିଲା, ଦୁଇଟା ଉଲି ଇଟା। ହଁ ବେଟା, ଥୁଇ ଦେବ ମା, ଭାଙ୍ଗି ଯିବା। କେତେ ଲାଡ଼ ହଉଛୁ ଯେ। ସକାଲୁ କିନି ଭିଡିଓ ନାଇଁ ବନେଇନୁ, ଇଟା ବେଲା ଟାଇମ୍। ଥଣ୍ଡା ତ କେତେ ଟିକେ ଲାଗୁଛେ। ନିନିକେ ନି ଗାଧ ବୋଲୁଥିନି, ନି ମାନଲା, ଗାଧେଇଛେ। ଗାଧେଲା ଆଉ କିନି ମାମା ଆଉ ନିନି ଖରାରେ ବସିକିରି, ଖରା ତାପି ତାପି ଭାତ୍ ନେଇଗଲେ ଦୁଆରକେ, ଆଉ ଖରାରେ ଖାଇଲେ। ଖରାରେ ବସିକିରି କିନି ଭାତ୍ ଖାଇଲେ ଦୁଆରେ। ଆଉ ଇଟା ଚାଲ୍ ନିନି, ଭିଡିଓ ଟିକେ ବନାମା ବଲି ଇଟା ଘରକେ ଆସ୍ଲୁ। ଥଣ୍ଡା ଲାଗୁଛେ ଯେ ମୁଇଁ ବି ଇଟା ବାହାରେ କିନି ଖରାରେ ଦୁଆରେ ଖଟି ପାରିକିରି ବସିଥିଲି। ଇଟା ଛୋଟ୍ ଛୋଟ୍ ରିଙ୍ଗ ସାରେ ଫେର୍ ପଟେଇ ଦେଇଛେ। ଆଉ ଏମାନେ ଘିନା ଘୁନି କରୁଥିସି, ହଁ, ଇଟା ପଟେଇ ଦେଇଛେ। ହେଲା। ନମସ୍ତେ। ନମସ୍ତେ ବୋଲଛେ, ରହିଥା ରେ ବେଟା, ରହିଥା, କଥା ହେମା ଟିକେ, କାଁ ଏନ୍ତା କରୁଛୁ? ଆଉ କିନି ଇଟା ଖାଇ ଖୁଆ ସାରଲୁ ନ, ଖାଇ ଖୁଆ କରି ଇଟା ବଇଛୁଁ। ଆଜ୍ଞା ଇଟା କେନୁ କିଏ ଗୁଟେ ଫୋନ୍ କଲେ ଯେ ସେନ୍କେ ଯାଇଛନ୍ ଆଜ୍ଞା। ଆଉ ମାମା ଏଟା ଖରା ତାପୁଛନ୍। ଆଉ ନିନି ଆଉ ମୁଇଁ କିନି ଇଟା ଘରେ ବଇଛୁଁ, ଭିଡିଓ ଟିକେ ବନାମା ଯାଉଁ ବୋଲିକିରି। ଇଟା ଆଇଲୁ ବାହାରୁ ଆଉ କିନି ଇଟା ଘରେ ବଇଛୁଁ। ଖରା ତାପୁଥିଲୁ ଥଣ୍ଡା ଲାଗି। ଆଉ ଫେର୍ ଆଜି କିଛି ଭିଡିଓ ନି ବନାବାର୍ ତାଲେ ବନାମା ଯାଉଁ ବୋଲିକିରି ଇଟା ଆସିଥିଲୁ ଆଉ ବନାଲୁ। ଫେରି ଛାଡ଼ବା ଇଟା। ଆଜି ରନ୍ଧା ବଢ଼ା ଏଟା ଦାଏଲ୍ ଆଉ ତରକାରୀ କରିଥିଲି। ଆଉ ଦାଏଲ୍ ଆର୍ ତରକାରୀ। ହଁ, ଆଉ ଶାଗ୍। ଆର୍ ଶାଗ୍। ମୂଲା ଶାଗ୍। ହୁଁ, ମୂଲା ଶାଗ୍ ବୋଲଛେ ନି, ମୂଲା ଶାଗ୍। ଏଟା ଖାଇ ଖୁଆ କରିକିନି ଇହାଦେ ଇଟା ଇଟା ଶୁଇଛେ। ନିନି ଇଟା ମୋର୍ କୁଲେ ଶୁଇଛେ, ଲାଡ଼ ହଉଛେ, ମୋର୍ ସୁନା ଝିଅ, ଗେଲେଇ ଝିଅ, ମୋର୍ ଚୁନୁମୁନୁ। ବହୁତ ଗେଲେଇ ହେସି, ଟିକେ ଗାଲି ଦେଲା ପୁରା କେତେ କାନ୍ଦସି, ମତେ ଏତେ ଖୋଜି କରି ପାଇଛ, ମତେ ଗାଲି ଦଉଛ, ମତେ ଆଜି ତ ପିଟୁଥିଲା। କହୁଛେ ଆପଣ ମାନଙ୍କୁ ଦେଖୁନ୍, ଆଜି ତ ବାରିକେ ମତେ ପିଟୁଥିଲା ବୋଲି। ନାଇଁ ପିଟେ, ଟିକେ ଡରାସି, ଡରବା ବୋଲିକିରି। ମୁଇଁ କେନେ ଡରୁଛେ?